ହାଇ ହ୍ୟାଲୋ ଫ୍ରେଣ୍ଡସ୍, ଆରି ଗୁଟେ କୁଲ୍ କୁଲ୍ ବ୍ଲଗ୍‌ରେ ସ୍ୱାଗତ, ୱେଲକମ୍। ତ ଆଜି ଦେଖାମି ଆମର୍ ଗାଁର ସିନ୍, ବର୍ଷା ଦିନେ କେନ୍ତା ହେଇଥିସି, ପୁରା ଖାତରା କୁଲ୍ କୁଲ୍ ସିନ୍ ଗାଇସ୍। ଦେଖ, ଓରିଜିନାଲ୍ ନ୍ୟାଚୁରାଲ୍ ଭିଲେଜ୍ ସିନ୍। ଆମର୍ ଗାଁର ନୁନା ମାନେ ନଉଛନ୍ ଛେଲି ମେଣ୍ଢା ଚରାବାର୍ ପାଇଁ। ଆରୁ ହେଟା ଆମର୍ ଗାଁ। ସିଆଡ଼େ ଯାଇଛେ ନଦୀ ରାସ୍ତା, ଇଆଡ଼େ ଅଛେ ଆମର୍ ଗାଁ ନଦୀ। ସେଟା ଟୁରିଗୁଡ଼ା ଡଙ୍ଗର, ଗୋଟେ 2 କିଲୋମିଟର ହେବା। ଇଟା ଦେଶୀ ମଦୁଆ, ସକାଲୁ କୁକୁଡ଼ା ଡାକିଆନୁ ମଦ ପିଇସି। ମଦ ନାଇଁ ପିଇଲେ ତାର ଦିନ ଆରମ୍ଭ ନାଇଁ ହୁଏ। ଥଣ୍ଡା, ଓ ଥଣ୍ଡା, ଇଟା ମଦ ନାଇଁ ସେ। ଠକୁଛି, ଠକୁଛି ଗାଇଜ୍ ହେଟା। ଥଣ୍ଡା, ଥଣ୍ଡା। ତ ଦେଖ ଗାଇଜ୍, ସେ ପକା ଅଛେ ସେ ନଦୀ ହେଟା, ନଦୀ ହେ ପକା ଅଛେ ଆମର୍ କପା ଗୁଡ଼ିଆ ମାନେ। ଏଟା ଗୁଟେ ତେତେଲ ଗଛ୍। ଡୁଲି ମାନେ କିଆର ପାଏନ୍ ଫୁଲ୍ ଫୁଲ୍। ଆରୁ ହେ ଯେନ୍ ତେତେଲ ଗଛ୍ ତଟା ଦିଶୁଛେ, ଆମ୍ ଗଛ୍ ତଟା, ହେନେ ଆମେ ଖରା ଦିନେ ଖେଲସୁଁ, ଯେନ୍ଟା କି ମୁଇଁ ଭିଡିଓ ମାନେ ଛାଡ଼ିଛେଁ ଖୁବ୍ ଗୁଦା, ଦେଖବେ, ଚେକ୍ କରବେ ମୋର୍ ଆଇଡି ନେ। ବର୍ଷା ମେ କେନ୍ତା ମସ୍ତ ଦୁଶୁଛେ ଆମର୍ ଗାଁ କେ ସୁନ୍ଦର। ତ ଗାଇଜ୍, ଅନ୍ଧାର କେ ଦେଖିକରି ଲାଗୁଛେ ବର୍ଷା ଖୁବ୍ ହେବା। ତ ମୁଇଁ ଘରକେ ପଲାମି ନା, ଖୁବ୍ ଭୁକ୍ ବି ଲାଗଲା ନା, କାଣା ରାନ୍ଧିଛନ୍ ଯିମି, ତ ହେଡ଼ି ଦେମି, ଖାଇଦେମି ନ। ଯଦି ତାପରେ ବର୍ଷା ନାଇଁ ହେଲେ ତ ଖେଲି ଯିମୁ ଆମ୍ ତୋଟାକେ ଫିର୍ ସେ। ତ ଗାଇଜ୍, ଚାଲ ଆମର୍ ଘର୍ ଦେଖାମି। ତ ମୁଇଁ ପହଞ୍ଚି ଗଲି ଘରକେ, ଚାଲ ପଛରେ ଆମର୍ କାଣା ରାନ୍ଧୁଛନ୍। ଆଜି କି ତୁମେ ରାନ୍ଧୁଛ? ତ ଗାଇଜ୍, ମାର୍ ଭଜା ହଉଛି, ସଜନା ଶାଗ। କି ଶାଗ ଇଟା? ସଜନା ଶାଗ। ସଜନା ଶାଗ। ହଁ। ଦେଖ ଫ୍ରେଣ୍ଡସ୍, କେନ୍ତା ବର୍ଷା ହଉଛି। ତ ଫ୍ରେଣ୍ଡସ୍, ବର୍ଷା ଟିକେ ଛାଡ଼ଲା କାଜେ ଆମେ କ୍ରିକେଟ ଖେଲି ଗନୁ। ଆରୁ ଇଟା କହୁଥିଲି ଯେନ୍ଟା କି ଆମେ ଖରା ଦିନେ ଖୁବ୍ ଖେଲସୁଁ ଏନେ କ୍ରିକେଟ ଗେମ୍, ସବୁ ପ୍ରକାର ଗେମ୍ ଖେଲସୁଁ। ଖୁବ୍ ସୁନ୍ଦର ଗାଁ ଆମର୍। ତ ଗାଇଜ୍, ଫିର୍ ସେ ବର୍ଷା ପଲେଇ ଆଇଲା, ତ କ୍ରିକେଟ ଖେଲି ବନ୍ଦ କରି କରି ପଲେଇ ଆସିନି ଘରକେ। ତ ଗାଇଜ୍ ଦେଖ, ବର୍ଷା ଖୁବ୍ ହେଇଯାଉଛେ। ତ ଆରୁ ଗୁଟେ କଥା ଗାଇଜ୍, ମୋର୍ ଭିଡିଓ ମାନେ ଭଲ୍ ଲାଗୁଥିଲେ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କର, ଆରୁ ଭିଲେଜ୍ ବୟ ଗାଇଜ୍ ପ୍ଲିଜ୍ ସପୋର୍ଟ କର, ଭିଲେଜ୍ କେ ଯେନ୍ ମାନେ ଲଭ୍ କରସନ୍, ପସନ୍ଦ କରସନ୍ ଗାଇଜ୍, ଦେଖବା କାଜେ। ତ ଦେଖ ଗାଇଜ୍, ଖୁବ୍ ବର୍ଷା ହେଇଯାଉଛେ।